ହ୍ୟାଲୋ ହାଏ, ସୁଲୁଲୁଲୁ, ଆମର୍ ପାର୍ଟ 4 ବ୍ଲଗ୍‌ରେ ଗାଇସ୍, ଆମେ ପଲେଇ ଆସୁ ପୁରୀକେ ଆରୁ ବିଚ୍‌କେ। ରହ, ରହ, ହରବର ନି ହୋ, ପହେଲା ଆରୁ ଦେଖଲେ ସିନା ଭଲ୍ ଲାଗବା। ऐसा मत करो मेरी जान। ତ ବେଗ୍ ବୁଗା ଧରି କରି ଗାଇସ୍, ଇଆଡ଼େ ଆମେ ଚାଲ୍ ଚାଲ୍ ଯିଛୁଁ ଷ୍ଟେସନ୍‌କେ। ତ ଷ୍ଟେସନ୍‌କେ ପହଞ୍ଚି କରି ଗାଇସ୍, ଇଆଡ଼େ ଟ୍ରେନ୍ ବି ଆସିଗଲାନ। ଆର୍ ଇଆଡ଼େ ସବୁ ଆମେ ଟ୍ରେନ୍ ଥି ବସିଦେନୁ। ଆର୍ ଇମାନେ ଯେନ୍ ବୋର୍ ହଉଛନ୍ ଯେ ତ ହୋ, ଇମାନକେ ଦେଖିକରି ମତେ ଖାଲି ଗୁଟେ କଥା ସର୍ ପଡୁଛେ। ହେ ମରବା ହେ, ହେ ପାଗଲ ହେଇଯିବା। ତ ଟ୍ରେନ୍‌ରେ ମଜାମଜି କରି ସାରଲେ ଗାଇସ୍, ଆମେ ଫାଇନାଲି ପହଞ୍ଚି ଆସୁ ପୁରୀକେ। ତ ପୁରୀକେ ପହଞ୍ଚି କରି ଗାଇସ୍, ଆମକେ ଅଟୋ ଗୁଟେ ଭଡ଼ା ନେବାକେ ପଡ଼ସି। ଆର୍ ଅଟୋ 1000 ସ୍ପିଡ୍ ଥି ସୁଲୁଲୁଲୁ, ସୁଲୁଲୁଲୁ କରି କରି ଗୁଟେ ହୋଟେଲ୍‌କେ ପହଞ୍ଚି ଆସୁ। ଫାର୍ଷ୍ଟ ଗାଇସ୍, ଆମେ ବଖରା ଗୁଟେ ଭଡ଼ା ନେଇ ଆସୁ। ଆର୍ ଆସୁନ୍ ସାର୍, ମୁକର୍ ଖେଚଡ଼ ହବାଟା ଷ୍ଟାର୍ଟ ହେଇ ଯାସି। ତ ସବେ ବସି ବୁସା କରି ଭାବସୁଁ ଯେ ଚାଲ ରାତିର ବିଚ୍ ଟିକେ ଦେଖି ଯିମା। ଆର୍ ସିଧା ପଲେଇ ଆସୁ ଆମେ ବିଚ୍‌କେ ଦେଖି। ଆର୍ ବିଚ୍‌ର ସିନ୍ ତ ଦେଖି ପାରଥିବ ହୋ, ରାତି କେନ୍ତା ଏକ ନମ୍ବର ଦିଶୁଛେ। ସକାଲ ଯେନ୍ତା ବି ଆସି ହୋ, ହେନ୍ତା ମୁଇଁ ସମୁଦ୍ରକେ ଟିକେ ଜୁମ୍ କରସି, ଦେଖିକରି ତ ମୁଇଁ ପୁରା ପାଗଲ ହେଇ ଯାସି। ହେତେ ଲାଗି ଆମର୍ ଟିମ୍‌କେ ଡାକି ପକାସି। ଆର୍ 1000 ସ୍ପିଡ୍ ଥି ଇହାଦେ ଚାଲ୍ ଚାଲ୍ ଯାଉଛୁଁ। ଆର୍ ଫାଇନାଲି ପହଞ୍ଚି ଆସୁ ସମୁଦ୍ର ବିଚ୍‌କେ। ଆର୍ ସଙ୍ଗ୍ ଗୁଟେ କରି ପୁରା ସାରିନୁ। ଆର୍ ଇହାଦେ ଆମେ ସବେ ଯାଉଛୁଁ ହୋଟେଲ୍ ନିକେ। ତ ହୋଟେଲ୍ ନୁ ଗାଇସ୍ ରେଡି ରୁଡା ହେଇକରି ଇହାଦେ ଆମେ ଅଟୋ ଥି ବସି ଦେସୁଁ। ଆର୍ ହୋଟେଲ୍ ନୁ ଗାଇସ୍ ଇହାଦେ ସିଧା ପଲେଇ ଆସୁ ଆମେ ପୁରୀ ନିକେ। ତ ଗାଇସ୍, ତମେ ଦେଖି ପାରୁଥିବ ଜଗନ୍ନାଥ ଭଗବାନର ମନ୍ଦିର। ଫାର୍ଷ୍ଟ ତ ଗାଇସ୍, ମୁଇଁ ଜୁହାର ଗୁଟେ କରିଦେସି। ଆର୍ ଗାଇସ୍, ଇତନେ ଭିଡ଼ିଓ ମୁଇଁ ମୋର୍ ନେକ୍ସଟ ଭିଡ଼ିଓ ଥି ଆନମି, ହେଥିଲାଗି ଫଲୋ ଗୁଟେ କରିଦିଅ। ତ ଚାଲ ନେକ୍ସଟ ଭିଡ଼ିଓ ଥି ମିଲମା, ବାଏ ବାଏ।